ଶ୍ରୀ ହରି। ଆଠ। ଆହା, ଆ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ହେ କୃଷ୍ଣ କୁଳ ରକ୍ଷଣମ ଯଦୁପଦ ଦ୍ୱାରାବତୀବାସିନಂ, ହେ ରୁକ୍ମିଣୀ ଦ୍ୱିଜ କନ୍ୟକାମନ ହରମ, ହେ ପଣ୍ଡୁପୁତ୍ର ପ୍ରିୟମ। ଆଚ୍ଛା। ହେ ଧର୍ମସ୍ୟ ଅବତାର, ହେ ଦୀନମଣ ଯଜ୍ଞ ରକ୍ଷା ପ୍ରଭୁ, ଭକ୍ତାନାଂ ପ୍ରୀତି କାରଣଂ ପ୍ରୀତି ଭବಂ। ହେ ମାୟାଧର, ହେ ଶ୍ରୁତିଧର ପ୍ରଭୁ ରଙ୍ଗାଧର ଶ୍ରୀଧର ଗୋବର୍ଦ୍ଧନ ଧାରୀ ଗୋକୁଳଧର। ଆଚ୍ଛା, ଆଚ୍ଛା। ହେ ଗୋଳକ ଲୀଳାଧର ନାନା ବର୍ଣ୍ଣଧର ସୁରଙ୍ଗଧର ଦନ୍ତାଗ୍ରେ ପୃଥୁଧର ବଂଶୀଧର ଗୋପିକା ମନୋହର। ତ୍ରାହି ତ୍ୱମେବ ପ୍ରଭୁ। ସତ୍ୟ ଧତ୍ତ କୁଲ ଧନତା ମଥନ ଶ୍ରୀ ଜୈନ୍ଦୁଭିକ ଶ୍ରୀ ତ୍ରେତୟା ଦଶ କନ୍ଧର କନ୍ଧରାମାଭିରାମ କୃତି। ଗୋପାଳୟଂ ପ୍ରୀତିପାଳୟଂ ବ୍ରଜପୁରୀ ହରା ହରେ ଦ୍ୱାପରେ ଗୌରାଙ୍ଗ ପ୍ରିୟ କୀର୍ତ୍ତନ ଭେ। କଳିଯୁଗେ କୃଷ୍ଣମ ସଚିନନ୍ଦନମ୍। କଙ୍କାଳୀ କାଳ ରୂପା କଳ କଳ ସହିତ ଭୈରବୀ ଭୀମା ରୂପା ରୁଦ୍ରମ ରୁଦ୍ରମ ସହିତ ହନ ହନ ଦହନ ବ୍ରହ୍ମ ଭୂମି ବିହନ୍ତି ତମ୍। ଆଚ୍ଛା। କାଳିକାଖ୍ୟାନ ସୀତಂ ହୃଦୟ କାଳକେତିମା। କାଳି କାଳି ନମଃ। ହରି ହେ ତାରି ତାରି ହେ ତାରି ନାରି ନାନା। ଆଚ୍ଛା। ତାନାରି ତାରି ନାରି ତାରି ନାନା। ତାନାରି ତାରି ନାରି ତାରି ନାନା। ତାନାରି ତାରି ନାରି ତାରି ନାନା। ତାରି ତାରି ନାରି ତାରି ନାରି ନା, ତାନାରି ନାରି ନାରି ନା। ତାରି ନାରି ନାନା, ତାନାରି ନାରି ନା, ନାରି ନାନା, ନାରି ନାନା ହେ। ତାରି ତାରି ନାରି ତାରି ନାନା, ତାରି ନାନା ହେ। ଆହା ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାଶୋରା ରଙ୍ଗିଆ ମନମୋହନ। ଆହେ ଇନ୍ଦ୍ର ଦର୍ପ ହାରି ଦାମାତ ଗୀତାରି ନାରାୟଣ ନାରାୟଣ ହେ। ହରି ଗିରି ଗୋବର୍ଦ୍ଧନ ଧାରୀ ଦୀନ ବନ୍ଧୁ ହେ। ହରି ହେ ଜୟ ଶ୍ରୀ ଜୟ ଗୋବିନ୍ଦ ଗୋବିନ୍ଦ। ଆହେ ଦୀନ ଜନ ବନ୍ଧୁ ପରମାନନ୍ଦ। ଆଗେ ଆନନ୍ଦ କନ୍ଦ ଗୋପୀଅନ ବନ୍ଧୁ। ଆଗେ ଆନନ୍ଦ କନ୍ଦ ଗୋପୀଅନ ବନ୍ଧୁ। ଆର୍ ବନ୍ଧୁ ନହିଳା ଭାସି ଗଳି ସିନ୍ଧୁ ଯେ ସିନ୍ଧୁ ତନୟାଧିପତି। ପତିତ ତୋ ପଦେ ସ୍ୱୟଂ ପଶୁଛି ନାରାୟଣ ନାରାୟଣ ହେ। ଆଚ୍ଛା। ବନ୍ଧୁ ହେ। ବାବୁରେ ଦେବେ। ଆଜି ସର୍ବପ୍ରଥମରେ କାହାକେ ଡାକ ଦେଲା ଆମ ଡାକ୍ତର? ସର୍ବପ୍ରଥମରେ ପିଲା ମାକେ ଡାକମା ଆମେ। ମାକେ ଡାକମା। ହଁ, ହଁ। ଦୁର୍ଗତି ନାଶିନୀ ଆର୍ ମହିଷାସୁର ନାଶିଲୁ ଜନନୀ। ଆଚ୍ଛା, ଆଚ୍ଛା। ମାଗୋ ଲାଲ ଜର ଜର ସିନ୍ଦୁର ଚିତା। ମାଗୋ ଲାଲ ଜର ଜର ସିନ୍ଦୁର ଚିତା। କାଳୀ କଙ୍କାଳୀ ଅଭୟ ଅମ୍ବିକା ମା ଜୟ ମା ହର ଭବାନୀ। ଆର ନାମ ବହିଅଛ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ଆଚ୍ଛା। ମାଗୋ ଘେନା କର ମର୍ଦ୍ଦକିନୀ ଗୋ ଭବାନୀ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ଆଚ୍ଛା, ଆଚ୍ଛା। ମାଗୋ ଭାବି ଭାବି ପଦ ସାରଳା ଦାସ। ମାଗୋ ଭାବି ଭାବି ପଦ ସାରଳା ଦାସ। ଆର୍ ଭାରତ କାହାଣୀ କଳା ପ୍ରକାଶ ମା ଭବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କରିଥିବୁ ମତେ। ଆଜି ସେହିପରି ଦୟା ଗୋ କରିଥିବୁ ମତେ। ଆଜି ସେହିପରି ଦୟା ମା କରିଥିବୁ ମତେ। ଭଗବତୀ ଗୋ ମୋର, ସୁରେଶ୍ୱରୀ ଗୋ ମୋର, ମହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମୋର, ଗ୍ରାମ ଦେବୀ ଗୋ ଇଟା ବିପିନର ଅଭିଳାଷ। ସୁରେଶ୍ୱରୀ ଗୋ ମୋର, ମହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ଇଟା ବିପିନର ଅଭିଳାଷ। ବାବୁରେ, କବି 12 ସ୍କନ୍ଧ ଭାଗବତ ଏକାଦଶ ଏକ ପଦ ଲେଖିଲେ। କାଁ ବୋଇଲେ? ଭକ୍ତିରେ ପ୍ରୀତି ନାହିଁ ଯାର, ସେ କେବେ ପାଇବ ମୋ ପରବରା। ଯଦି ଭକ୍ତି ନି ଥିବା, ହଁ, ହଁ, ତ କେତେବେଲେ ଭଗବାନକେ ନାଇଁ ପାଇପାର। ନାଇଁ ପାଇପାର। ଭଗବାନକୁ ପାଇବାର ଲାଗି ହେଲେ ଦୁଇଟା ଜିନିଷ ଦରକାର। କେନ୍ଟା? ଗୋଟେ ହେଲା ଭକ୍ତି, ହଁ, ଅନ୍ୟଟି ହେଲା ଏ ବିଶ୍ୱାସ। ଆଚ୍ଛା, ଆଚ୍ଛା। ତେଣୁକରି ଭକ୍ତି ସ୍ୱରୂପେଣାଂ ଭଗବାନ। ବାବୁରେ, ତୁଇ ମନ୍ଦିରକେ ଯିବୁ 108ଟା ନଡ଼ିଆ ଧରିକରି ଆର୍ ଭଗବାନ ନାଇଁ ଶୁନଲେ ବୋଲେ ନାଇଁ ହେଇପାରେ। ତୋର ଭକ୍ତି ଥିଲେ ୟା ଭଗବାନ ଶୁନବେ। ହେ, ଧୂପ ଖାଡ଼ି ପୁଡ଼େ ନେଇକରି ଭଗବାନ ସନ୍ଧ୍ୟା ଭଗବାନ ଶୁନବେ। ଆଚ୍ଛା, ଆଚ୍ଛା। ବାବୁରେ, ତେଣୁକରି ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ସେବା କରିବାକେ ଯିବାକେ ପଡ଼ବା। ସଖା, ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରବାକେ ପଡ଼ବା। ବାଧ୍ୟ କର୍ମା। ଆଉ ତାଙ୍କର ଆଶୀର୍ବାଦ ବିନା ଆମେ ଆଗକେ କିଛି ବି ନାଇଁ କରିପାରୁ। ସଖା, ମାତା ଆଦି ଶକ୍ତି ସୁରେଶ୍ୱରୀ ଗୋ। ମାତା ଆଦି ଶକ୍ତି ସୁରେଶ୍ୱରୀ ମା। ତୋର ଗମ୍ଭୀରା ଜୁଆ ବାହାରି, ବାହାରି। ଆଚ୍ଛା, ଆଚ୍ଛା। ଗମ୍ଭୀରା ଜୁଆ ବାହାରି। ମାତା ଆଦି ଶକ୍ତି ସୁରେଶ୍ୱରୀ ଗୋ। ମାତା ଆଦି ଶକ୍ତି ସୁରେଶ୍ୱରୀ ମା। ତୋର ଗମ୍ଭୀରା ଜୁଆ ବାହାରି, ବାହାରି। ଗମ୍ଭୀରା ଜୁଆ ବାହାରି ମା, ବାହାରି। ନୁହେଁ କା ତୁଇ ମଙ୍ଗଳା, ମୋର ବେଳକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଲକେ କରୁ, ନୁହେଁ କା ତୁଇ ମଙ୍ଗଳା, ମର୍ ବେଲକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଲକେ କରୁଛୁ ଭାରି। ଗୋରୀରକେ ବସେ ମୁଡ଼ିଆ ମାରି ଗୋ। ଗୋରୀରକେ ବସେ ମୁଡ଼ିଆ ମାରି ମା। ତୋର ଗମ୍ଭୀରାରୁ ବାହାରି, ବାହାରି। ଗମ୍ଭୀରାରୁ ବାହାରି ମା, ବାହାରି, ବାହାରି। ସଖା, ସେ ମାଙ୍କର ଚରଣାରବିନ୍ଦରେ ଆଶା କରି ଆମେ ଆସିଛୁଁ। ସେ ମା ଯଦି ଆମକୁ ସାହାଯ୍ୟ ନାଇଁ କରବେ କି ଆଶୀର୍ବାଦ ନାଇଁ କରବେ, ଆମେ କେନାରେ ହେମା କେନେ କହ? ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ରେ ମାରେ, ଯଦି ପକାବାର ଥିଲା ବା, ମତେ ଡାକି ଆନଲୁ କାଏଁ କରି? ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ରେ ମାରେ, ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଏଁ କରି? ବସିଛେଁ ମୁଇଁ ତୋତେ ହାତ ଯୁଡ଼ି ଗୋ। ବସିଛେଁ ମୁଇଁ ତୋତେ ହାତ ଯୁଡ଼ି ମା। ତୋର ଗମ୍ଭୀରାରୁ ବାହାରି, ବାହାରି। ଗମ୍ଭୀରାରୁ ବାହାରି, ବାହାରି। ଆର୍ ଗୁଟେ କଥା ରେ ବାବୁ। ଆହା। ନିଜର ଛୁଆ ଯଦି ଗାଁ ଖୁଲିରେ କାନ୍ଦୁଥିବା, ମାର କାନେ ଯଦି ପଡ଼ିଗଲେ, ଆହା, ଯେଡ଼େ କାମ ଥିଲେ ବି ମା ଛାଡ଼ିକିରି ଫିକି ଫୁକା ଦେଇକିରି ପଲେଇ ଆଏସି। ନାଇଁ କି ନି? ଆହା। ଆଗୋ ଛୁଆ କାନ୍ଦୁଥିଲେ ମା କେ ଆସି ଲୁପୁଛେ କାନି ଧରି। ମୋର୍ ଦୁଃଖ ଯଦି ତତେ ନି ଚାଲା, ମୋର୍ ମା ହେଲୁ କାଏଁ କରି? ଛୁଆ କାନ୍ଦୁଥିଲେ ମା କେ ଆସି ଲୁପୁଛେ କାନି ଧରି ମା। ମୋର୍ ଦୁଃଖ ଯଦି ତତେ ନି ଚାଲା, ମୋର୍ ମା ହେଲୁ କାଏଁ କରି? ବିପିନ ମାନେ କନି ନ ଭୁଲିବୁ। ବିପିନ ମାନେ କନି ନ ଭୁଲିବା। ହେ ମୋର୍ ମା ଗୋ ମା। ତୋର ଗମ୍ଭୀରାରୁ ବାହାରି, ବାହାରି। ଗମ୍ଭୀରାରୁ ବାହାରି ମା, ବାହାରି ଗୋ, ବାହାରି। ବାବୁରେ, ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। କେନ୍ତା ବାତରେ ଯିମା? ହେ ଭକ୍ତ ଜନ ପ୍ରାଣ ହିତେ। ଏ ମର୍ତ୍ତ ଜନମ ମର୍ତ୍ତେ ରେ ମୋର, ଜନମ ମର୍ତ୍ତେ, ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ ରେ, ମୋର୍ ଜନମ ମର୍ତ୍ତେ। ଆଚ୍ଛା, ଆଚ୍ଛା। ଏ ମର୍ତ୍ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ତ୍ରିଶା ଶିଶୁପୁତ୍ରୀ ଏବଂ ସେ ଆଜ୍ଞା ସେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ, ହଁ। ତାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦିଅନ୍ତୁ ନା ଦେବାନ। ହରି ବୋଲ। ସେଇ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ ସଦା ସର୍ବ ସୁଖମୟ ରଖିଥାନ୍ତୁ ନା ଦେବାନ। ତାଙ୍କୁ ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ ନା ଦେବାନ। ଯେତେ ଆଜ୍ଞା ମାନେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମଧ୍ୟ ରାଧାକୃଷ୍ଣ ସୁଖମୟ ରଖିଥାନ୍ତୁ ନା ଦେବାନ। ହରି ବୋଲ। ଆହେ ଭକ୍ତ ଜନ ପ୍ରାଣ ହିତେ। ଇ ମର୍ତ୍ତ ଜନମ ମର୍ତ୍ତେ ରେ, ମୋର୍ ଜନମ ମର୍ତ୍ତେ, ଜନମ ମର୍ତ୍ତେ। ମର୍ତ୍ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥେ। ଏ ଭକ୍ତ ଜନ ପ୍ରାଣ ହିତେ। ବାବୁରେ, କାଣା ହେଇଛେ ସଖା ଜାନିଛ? ଆରେ ପତିତ ଭକତ ମୋର ଭିକାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ଭିକାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ତାର ହସ୍ତରେ ଧରିଣ। ଚିରିମି ବେଣୀ ଫାଲ କଲି ହସ୍ତେ, ଚିରିମି ବେଣୀ ଫାଲ କଲି ହସ୍ତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ସଖା, ସେଇ ମୋର ପତିତ ଭକତ ଭିକାନୀ କୈବର୍ତ୍ତ। ଆଚ୍ଛା, ଆଚ୍ଛା। ତ୍ରେତୟା ଯୁଗରେ ଯେତେବେଲେ ରାମଚନ୍ଦ୍ରଙ୍କର ପାଦକେ ଧୋଇ ପାରିଛେ, ହଁ, ହଁ। ଯେତେବେଲେ ରାମଚନ୍ଦ୍ରଙ୍କର ପାଦକେ ଧୋଇକି ତାର ଗାମଛାରେ ପୋଛିଦେଲା, ଆଚ୍ଛା। ସେ ଗାମଛାକେ ରାମଚନ୍ଦ୍ର ଦୁଇ ଫାଲ କରି ଚିରି ଦେଇଥିଲେ। ଦୁଇ ଫାଲ କରି ଚିରି କରି। ହଁ, ହଁ। କାଁ କଲେ? କାଁ କଲେ? ହଁ, ହଁ। ଆରେ ଫାଲେ କଥିପର ମୁଣ୍ଡରେ ବାନ୍ଧିଲି ରେ, ଫାଲେ ଶୂନ୍ୟ ଫିଙ୍ଗିଲି। ଶୂନ୍ୟ ଫିଙ୍ଗିଲା ଟା କେଆଡ଼େ ଗଲା ଯେ କହବ? ଏ ବଡ଼ ଦେଉଳର ନୀଳଚକ୍ର କତିରେ ତୋପା ବନ ବାନା କଲି। ଓହୋ, ସେ ଯେନ୍ ବାନା ଯେନ୍ ଉଡୁଥିସି। ବାବୁରେ, ହଁ, ହଁ। ସେଇ ମୋର ଭକ୍ତ ମୋର ପାଦକେ ଯେତେବେଲେ ଛିଁ ଦେଇକିରି ଗାମଛାରେ ତାର ପୋଛିଦେଲା। ଆଚ୍ଛା, ଆଚ୍ଛା। ସେଥିଲାଗି ତାର ଟେକ ରଖବାର ଲାଗି, ହଁ, ହଁ। ଏଇ ନୀଳାଚଳ ଧାମରେ ସେ ବଡ଼ ଦେଉଳରେ, ଆଚ୍ଛା, ଆଚ୍ଛା। ତାର ଗାମଛାକେ ଗୋଟେ ପତାକା କରିକିରି ମୁଇଁ ସଦା ସର୍ବଦା ମୋର ଉପରେ ରଖିଛେ। ବୋଲେ ପତିତ ପାବନ ବାନା ବୁଆ, ପତିତ ପାବନ ବାନା ବୁଆ ଗୋ। ସଖା, ଆରେ ଫାଲେ କଥିପର ମୁଣ୍ଡରେ ବାନ୍ଧିଲି ରେ, ଫାଲେ ଶୂନ୍ୟ ଫିଙ୍ଗିଲି। ଏ ବଡ଼ ଦେଉଳର ନୀଳଚକ୍ରପତିରେ ତୋପା ବନ ବାନା କଲି। ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଇଟା ହେଲା କଲିଯୁଗ। ଆଚ୍ଛା, ଆଚ୍ଛା। ସତ୍ କହେଲେ ସତ୍ୟାନାଶ। ଅସତ୍ କହେଲେ ବୈକୁଣ୍ଠେ ବାସ ବାଲା। ଅସତ୍ କଥା କହେବ ବୋଇଲେ କଲିଯୁଗେ। ହଁ। ବୈକୁଣ୍ଠେ ବାସ କରବୁ। ମୁଇଁ ଯେ ପିଲା ସବୁବେଲେ ସତ୍ କଥା ଖାଲି କହୁଛେଁ। ହେଥିଲାଗି ତୁଇ ନରକ ଆଡ଼କେ ପଲଉଛୁ। ହଁ ପିଲା, ମୁଇଁ ଏଥର ଅସତ୍ କହି ବସମି ବୋଇଲେ ମୁଇଁ ବୈକୁଣ୍ଠ ଆଡ଼େ ଯାଇ ପାରମି। ଯାଇ ପାରବୁ। ହଁ। ବାବୁରେ, ତେଣୁକରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ, କାଁ ବୋଇଲେ? ମର୍ତ୍ତ୍ୟମଣ୍ଡଳୀ ଜନ୍ମ ହୋଇ ଦେବତା ହେଲେ ବି ମରେଇବାଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଆଚ୍ଛା, ଆଚ୍ଛା। ହଁ, ହଁ। ଏଇ ମର୍ତ୍ତ୍ୟମଣ୍ଡଳେ ଯଦି ଦେବତା ବି ଜନ୍ମ ହେଲା ବୋଇଲେ ସିଓର ତାର ମୃତ୍ୟୁ ଅଛେ। ନାଇଁ, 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 ମତେ ଇଟା କହେଲେ ଯାଇ। କେନ୍ତା? ଆରେ ଯଦି ଯେକୌଣସି ଦୁର୍ଗା ପୂଜା କରୁ, ଗଣେଶ ପୂଜା କରୁ, ସରସ୍ୱତୀ ପୂଜା କରୁ, ଦୁର୍ଗା ପୂଜା କରୁ, ହଁ। ଯେକୌଣସି ପୂଜା କଲେ, ହଁ, ହଁ। ଗୁଟେ ମୂର୍ତ୍ତି ବସଉଛୁ, ହଁ। ସେ ମୂର୍ତ୍ତିକେ ବ୍ରାହ୍ମଣ ଆସିକି ଜୀବନ୍ୟାସ ମନ୍ତ୍ର ଦଉଛେ, ଆଚ୍ଛା, ଆଚ୍ଛା। ଜୀବନ୍ୟାସ ପାଇଗଲା, ହଁ। ତାର 2 ଦିନ ପରେ ବିସର୍ଜନ କରି ଦଉଛୁ ନେଇକରି। ଆଚ୍ଛା, ଆଚ୍ଛା। ହାମା ହେଇକରି ପକାଇ ଦଉଥିବେ। ତ ମଲା କି ନି ମଲା? ବାବୁରେ, ତେଣୁକରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ବାବୁରେ, ଯାହା ବି କରୁଛୁ ତୋର ଲାଗି କରୁଛୁ ରେ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖିବେ ଲୋକେ। ବାବୁରେ, ଏନ୍ତା ଜଣେ ଲୁକି ଲୁକି କରି କାମଟେ କରିଥିଲା ଯେ ଭଗବାନ ଭଏଲା ଲୋକ ଲୁକି ଲୁକି କରି କାମ କରିଥିଲେ। ଭଗବାନ ମାନେ ବି ଲୁକି ଲୁକି କାମ କଲେ ନା ଭେ। ଲୁକି କରି କାମ କରିଥିଲେ, ଭଗବାନକେ ବି ଜଣେ ମାରି ଦେଇଥିଲା। ଫେର ଭଗବାନକେ ଜଣେ ମାରି ଦେଇଛେ। ବାବୁରେ, ବୋଲେ କେନ୍ତା କରି? ଛବିଳ ମଧୁବର୍ଣ୍ଣ ବୋଧରେ କବି ଏକ ପ୍ରମାଣ ଦେଲେ। କାଁ ବୋଇଲେ? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଆଚ୍ଛା। ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ବେଶ, ବେଶ। ଯାହା କରୁଛୁ, ଯାହା କରବା ଲାଗି ଯାଉଛୁ, ଆଚ୍ଛା, ଆଚ୍ଛା। ସବୁ ଦେଖଲା ଲୋକ ଦେଖୁଛେ, କିଏ ଦେଖୁଛେ? ଆଚ୍ଛା। ଆରେ ସେ ଉଦୁଛେ ଉଣୁଛେ, ଭଗବାନ ଦେଖୁଛନ୍। ବେଶ, ବେଶ। ହେଲେ ଏଇଟା ପ୍ରତିଶୋଧ ପାରେ କେ ନି ନିଅନ୍। ନାଇଁ ନିଅନ୍। ଧୀରେ ଧୀରେ କରି ଯିବା। ବାବୁରେ, ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଇ ଛାଡ଼ ଛିକା ବାଲି ରାଜାକେ ଲୁକି ଲୁକି ମାରି ଯାଇଥିଲେ। ଆରେ ସେଥୁ ଲାଗି ବଲି ହସବନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଇ ଶବର ଫେର ଗୁଟେ ହେଇକରି ଭଗବାନକେ ବି ମାରିଦେଲା। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ହଁ ତ। କିଷ୍କିନ୍ଧାର ବାଲି ରାଜନକେ, ହଁ। ରାମଚନ୍ଦ୍ର ବାଲିଆର ତ କିଛି ଶତ୍ରୁତା ନାଇଁ ଥାଇ। ନାଇଁ ଥାଇ। ସେଥିର୍ ଲାଗି ବୋଲି ବାଲି ରାଜାକେ ଲିମ୍ବ ଗଛ ଉହାଡ଼ ତଲେ ରାମଚନ୍ଦ୍ର ଲୁକି କରି ମାରିଥିଲେ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି ବୋଲି ସେ ବାଲିର ପୁଅ ଅଙ୍ଗଦ ମନ ଭିତରେ ଚିନ୍ତା କରୁଥିଲା, ଏ ପ୍ରଭୁ, ହଁ, ହଁ। ତୁମେ ଭଗବାନଟେ ହେଇକିରି ମୋର ବୁଆକେ ମାରିଦେଲ, କିଛି କଥା ନୁହେଁ ସେ। ଆଚ୍ଛା, ଆଚ୍ଛା। ମୁଇଁ ତମକୁ ମାରି ପାରମି କେଁ? ଆର୍ ଯଦି ଆମର ଭଳିଆ ଲୋକଟେ ହେଇଥିତ, ଇନେ ନ ମୁଡ୍ କାନ ବିଗିଡ଼େଇ ଦେଇଥିତି ବୋଲଥିବା। ମନ ଭିତରେ ଭାବିଥିବା ବୋଲେ। ହଁ, ହଁ, ହଁ। ରାମଚନ୍ଦ୍ର ତ ଅନ୍ତର୍ଯ୍ୟାମୀ ପୁରୁଷ। ବେଶ। ହେ ଅଙ୍ଗଦ, ତୁମର ମନ ଭିତରେ ଯେନ୍ଟା ଭାବୁଛ, ଆଚ୍ଛା, ଆଚ୍ଛା। ହେଟା ଦ୍ୱାପର ଯୁଗରେ ସତ୍ ହେବା। ବାସ୍, ବାସ୍। ମୁଇଁ ଯେତେବେଲେ କୃଷ୍ଣ ଅବତାରରେ ଯାଇକରି ମୋର ଯଦୁବଂଶକେ ନିପାତ କରି ଶିଆଳି ଲଟାରେ ଦୁଲୁ ଦୁଲୁଥିମି, ଆଚ୍ଛା, ଆଚ୍ଛା। ସେଇ ସମୟରେ ତମେ ଯାରା ସୁମନ୍ତ ଶବର କୂଳରେ ଜନ୍ମ ହେବ। ଆଚ୍ଛା। ଆର୍ ତମର ନାଁ ହେବା ଜାରା ଶବର। ଜାରା ଶବର। ତମର ଶରବିଦ୍ଧରେ ମୁଇଁ ମରମି ବୋଲିଥିଲେ। ବାବୁରେ। ଆହା। ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାପୁ, କିଷ୍କିନ୍ଧାର ବାଲି ରାଜାକେ। ସେତଲାଗି ବଲି ସୁମନ୍ତ ଶବର, ଆର୍ ମାଏଲା କଲା କାହ୍ନୁକେ ରେ ବାପୁ, ମାଏଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖେ ବେଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖେ ବେଲୁକେ। ବାବୁରେ, ଆର୍ କାଣା ହେଇଛେ ଜାନିଛ? ଆରେ ଯବନର କରବା ଗାନ୍ଧାରୀ ମାଏଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆରେ ସେତୁଲାଗି ବଲି ତାର 100 ପିଲା, ଆର୍ ମଲେ ସେ ମହାଭାରତେ ରେ ବାବୁ, ମଲେ ସେ ମହାଭାରତେ। ଫେର୍ କଇଁଛ କାଁ କଲା? ବାବୁରେ, କଇଁଛ ମାନେ ହେଲା କେଛୁ। ଆଚ୍ଛା। ଗାନ୍ଧାରୀ ଯେତେବେଲେ ତାଙ୍କର ସଖୀ ମେଳରେ ବୁଲି ଯାଇଥିଲା, ସେ କେଛୁ 100ଟା ଅଣ୍ଡା ପାରିଥିଲା। 100ଟା? 100ଟା ଅଣ୍ଡା। ଆଚ୍ଛା, ଆଚ୍ଛା। ସେ ଅଣ୍ଡାକେ କେନ୍ତା କଲା ଗାନ୍ଧାରୀ? କେନ୍ତା କଲା? ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନି ଆନିକରି ବିଦରେ ବିଦରେ, ବିଦରେ ବିଦରେ ମାରି ଦେଇଥିଲା। ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ସେତୁଲାଗି ବଲି ଗାନ୍ଧାରୀ ଅଭିଶାପ ଦେଇଥିଲା। ସଖା। କାଁ ବୋଲି ଅଭିଶାପ ଦେଇଥିଲା? ସେ କେଛ ଅଭିଶାପ ଦେଇଥିଲା। ବାବୁରେ, ଅଭିଶାପ ଦେଇଥିଲା ରେ ଗାନ୍ଧାରୀ, ଇ ମୋର୍ 100ଟା ଅଣ୍ଡା ଯେନ୍ ମାରିଦେଲୁ, ଇଟା ମୋର୍ 100ଟା ପିଲା ହେଇଥିତେ। ଆଚ୍ଛା, ଆଚ୍ଛା। ମୋର୍ 100 ପିଲାକେ ମୋର୍ ଆଖି ସାମନାରେ ମାରିଦେଲୁ। ହଁ। ଯା, ତତେ ମୁଇଁ ଅଭିଶାପ ଦଉଛେଁ। ଆଚ୍ଛା, ଆଚ୍ଛା। ତୋର୍ କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ଆର୍ ତୁଇ କେତେ ପୁତ୍ରମାନଙ୍କର ବେଦନାରେ ଖାଲି ହରଗୁନି ହରଗୁନି ମରବୁ। ତୋର୍ 100 ପିଲା, ତୁଇ ଜିଇଥିବାର ତୋର୍ 100 ପିଲା ଦେହ ତ୍ୟାଗ କରିଦେବେ କିବା ମରିଯିବେ ବୋଲିକରି ଅଭିଶାପ ଦେଇଥିଲା। ଆଚ୍ଛା। ସେଥିଲାଗି ବୋଲିକରି ବାବୁରେ, ଦୁର୍ଯ୍ୟୋଧନ ମାନେ 100 ଭାଇ, ହଁ, ହଁ। ମହାଭାରତ ଯୁଦ୍ଧରେ, ଆଚ୍ଛା, ଆଚ୍ଛା। ତାଙ୍କର ଜୀବନ ପ୍ରାଣ ତ୍ୟାଗ କଲେ। ପ୍ରାଣ ତ୍ୟାଗ କଲେ। ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ସେଥିଲାଗି ବୋଲିକି ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ ପରେ। ତତେ ଦେଇଛେ ବୋଲେ ମାନେ ସିଓର ମତେ ଦେବୁ। ବୋଲେ ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ ବୋଲେ ନାଇଁ ବୁଝି ପାରଲି, ମତେ ଟିକେ କହ ତ। ବାବୁରେ, ହଁ। କୃଷ୍ଣଙ୍କର ଅଷ୍ଟପାଟ ବଂଶୀ ଥିଲେ। ଅଷ୍ଟପାଟ ବଂଶୀ ବୋଲେ ମୁଇଁ ନାଇଁ ଜାନେ। କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ, ମାନେ ଆଠଟା ମାଝି। ଆଠଟା ମାଝି? ହଁ, ହଁ। ନମସ୍କାର। ବାବୁରେ, ସତ ସଖା, କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। କେନେ ଥିଲେ? କେନେ ଥିଲେ? ଦ୍ୱାରିକାରେ। ହଁ। ଯେତେବେଳେ ଦ୍ୱାରିକାରେ ଥିଲେ, ହଁ। କୃଷ୍ଣ ମୋର କେନ୍ ସ୍ତ୍ରୀ ମତେ କେତେ ଭଲ ପାଉଛେ ବୋଇଲେ। ହଁ। ଆଜି ଟିକେ ପରୀକ୍ଷା କରିମି ବୋଇଲେ, ହଁ, ହଁ। ତାଙ୍କର ଚିହ୍ନିଆ ଗୁଟକେ କୃଷ୍ଣ କାଟିଦେଲେ। କାଟିଦେଲେ। ମାନେ ଟିକେ ଛେଦି ଦେଲେ, ଯେନ୍ତା ତାର ମାନେ ରକ୍ତ ବାହାରବା। ହଁ, ହଁ। ଯେତେବେଳେ ରକ୍ତ ବହି ପଡୁଥାଏ, ହଁ। ସେ ବୋଲଛେ, "ଯା ଲୋ ଟିକେ ବାନ୍ଧି ଦେବୁ।" ସେ ବୋଲଛେ, "ଯା ଲୋ ଟିକେ କପଡ଼ା ଟିକେ ବାନ୍ଧି ଦେବୁ।" ମୁଇଁ ଯେନ୍ତା ଇ ଚିନି ଆଙ୍ଗୁଠକେ କାଟି ଦେଇଥିନି। ତୋରଟା ତ ରୁଘା ଖୁରା ଏନ୍ତା ହେଇଛେ ବୋ। ଶୁନ ତ। ଖାଲି ଚିହ୍ନିଆ ଗୁଟକେ ଟିକେ ଖାରି ଦେଇଥିଲେ ଯେ ସେ ବୋଲଛେ, "ଯା ଲୋ ଟିକେ ବାନ୍ଧି ଦେବୁ", ସେ ବୋଲଛେ, "ଯା ଲୋ ଟିକେ ବାନ୍ଧି ଦେବୁ।" ହେଲେ ତାର ଆଠଟା ସ୍ତ୍ରୀ କୃଷ୍ଣଙ୍କର, କିଏ ଆସିକରି କୃଷ୍ଣଙ୍କର ଚିହ୍ନିଆ ଗୁଟକେ କପଡ଼ା ଟିକେ ନି ବାନ୍ଧିକି ରକ୍ତକେ ବନ୍ଦ ନି କରି। ହେଲେ ଦ୍ରୌପଦୀ ଯେତେବେଳେ ଦେଖିଦେଲା, ହେ ପ୍ରଭୁ ଭ୍ରାତାଶ୍ରୀ, ଇଟା କାଁ ହେଇଛେ ବୋଲିକରି ଯାଇକରି ପିଲା ତାର ଶାଢ଼ୀ ପନତ ଭରକ କରି ଚିରି ଦେଇକରି କୃଷ୍ଣଙ୍କର ଚିହ୍ନିଆ ଗୁଟେ ବାନ୍ଧି ଦେଇଥିଲା। ବାह, ଦ୍ରୌପଦୀ ଚିରି ଦେଲା ଆର୍ ବାନ୍ଧି ଦେଲା। ହଁ, ହଁ, ତାଙ୍କର ସେ କାନି ପନତକେ ଟିକେ। ବାह ଗୋ। ବାବୁରେ, ହଁ। ସେ କାନି ପନତ ଟିକେ ଯା ଦେଇଥିଲେ, ହେ ଦୁଇ ଆଙ୍ଗୁଲ ଦେଇଥିଲେ ବୋଲିକରି। ହଁ ତ। ଆଁ? ହେଥି ଲାଗି ତୁଇ ହେଲେ ପାସରିବୁ ରେ ବୁଆ। ସଖା, ହେ ଦୁଇ ଆଙ୍ଗୁଲ ଦେଇଥିଲେ ବୋଲିକରି କୃଷ୍ଣ ଶହେ, ବାବୁରେ, ହଁ, ହଁ। କୋଟି ସହସ୍ର ବସ୍ତ୍ର ପ୍ରଦାନ କରିଥିଲେ ଭଗବାନ। ଆଚ୍ଛା। କାହାକେ? ଘୁଚି କରି, ଘୁଚି ଘୁଚି କରି, ଘୁଚି ଘୁଚି କରି। ହେଲ୍ପଲେସ ହେଇଗଲା। ହେନ୍ତା କରି କିଏ ହେଲ୍ପଲେସ ହେଇଗଲା? ସେ ଦୁର୍ଯ୍ୟୋଧନ। ଦୁଶାସନ ବପୁ। ଦୁଶାସନ। ସଖା, ସେ ଦୁଶାସନ ଉଲଗ୍ନ କଲା ବେଲକେ ମହାଭାରତରେ। ହଁ। କୃଷ୍ଣ ଇଆଡ଼େ 100 କୋଟି ବସ୍ତ୍ର ପ୍ରଦାନ କରବା ହେତୁ ସେଥିଲାଗି ଦେଇଥିଲେ ପାଇ ଆର୍ ବୋଲିଥିଲେ ଦାଇ, ତୋତେ ଟଙ୍କାଟେ ଦେଇଛେ ବୋଲେ ମୁଇଁ ଦିନଟେ ତୋତେ ମାଗିବି ବୋଲେ 10 ଟଙ୍କା ସେର୍ ଦେବୁ। ପିଲା, ମୁଇଁ ତୁଇ ତ ପୁଅ। ମୁଇଁ 10 ଟଙ୍କାଟେ ଦେମି, ମତେ 100 ଟଙ୍କାଟେ ଦେବୁ, ଆ? କାଲକେ ଦେବୁ, ଆ? ନେବୁ। ପୁଅ ତାର ଘରକେ ଗଲେ ଚାହା ପାନି ଟିକେ ବି ପିଏନି। ହେଁ? କେ ଛକେ ଭେଲଲେ ବି, ହଁ, ଆଜ୍ଞା ଆସଲେ। ଇ ଲୋକର ପାସଲେ ଯିବାର ପୁଅ ନତ ମସ୍ତକ କିଛି ନି। ବାବୁରେ, ଦେଇଥିଲେ ପାଇ, ଇ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ବିପିନର ଲେଖାକେ, ହେତୁ କର ବିପିନର ଲେଖାକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ଦିନେ ଦେଖବେ ଲୋକେ। ହରି ହେ ଶୁକ ମୁନି। ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଶୁକ କହୁଛନ୍ତି ଶୁଣ ରାଜନ ହେ ଏକ ଦିବସରେ ଆନ। ଆର୍ ନନ୍ଦନ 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 ମନ୍ଦିରେ ନାରାୟଣ ନାରାୟଣ ହେ। ବସି ଭାବନ୍ତି ମନମୋହନ ଦୀନବନ୍ଧୁ ହେ। ବାବୁରେ, ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଆଜି ଯମୁନା କୂଳରେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ? ହଁ, ହଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହଁ, ହଁ। ଆର୍ ଗୋପର ବାଜି ରାଧିକା କୁଲି ମୋର୍ ତ ସପନା ଆସୁଛେ ରେ। ବା, ସପନା ବି ପଲେଇ ଆଉଛେ। ସଖା, ମୋର୍ କଥା ସମ୍ପୂର୍ଣ୍ଣ ଶୁନି ନିଅ। କହ ତ। ଆର୍ ଗୋପର ବାଲି ରାଧିକା କୁଲି ମୋର୍ ତ ସପନା ଆସୁଛେ ରେ। ଆଚ୍ଛା, ଆଚ୍ଛା। ଏ ସେ ତ ହେଲା ନବ ଦିବାନୀ। ଆଚ୍ଛା, ଆଚ୍ଛା। ଏ ତାକେ ବନେଇଛେ ମୋର୍ ମନ ରାନୀ। ଏ ମୋର୍ ତ ସପନେ। ଏ ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଏ ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଆର୍ ଗୋପର ବାଲି ମୋ ରାଧିକା ଗୁରି, ଗୋପର ବାଲି ମୋ ରାଧିକା ଗୁରି, ମୋର୍ ତ ସପନେ ଆସୁଛେ ରେ। ଗୋପର ବାଲି ମୋ ରାଧିକା ଗୁରି, ଗୋପର ବାଲି ମୋ ରାଧିକା ଗୁରି, ମୋର୍ ତ ସପନେ ଆସୁଛେ ରେ। ଏ ସେ ତ ହେଲା ନବ ଦିବାନୀ, ତାକେ ବନେଇଛେ ମୋର୍ ମନ ରାନୀ। ସେ ତ ହେଲା ନବ ଦିବାନୀ, ତାକେ ବନେଇଛେ ମୋର୍ ମନ ରାନୀ। ଏ ମୋର୍ ତ ସପନେ, ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ରାଧା ଗୁରି, ଓଏ ଗୋ ରାଧା ଗୁରି। କେତେବେଲେକେ ମୋର୍ ମାଇକେ ଭେଟ୍ସି ଜାନଛ? କେତେବେଲେ? ଆର୍ ବେଲା କରି ଜାନି ଯାଇଥିସି ପାନି, ଏ ତାର୍ ମୁଲକି ହସକେ ଦେଖି ନାଇଁ ପାରେ ରହି। ଆର୍ ଚନ୍ଦର ବଦନି ଦେଲା କାମନି, ଏ ତାର୍ ମୁଲକି ହସକେ ଦେଖି ନାଇଁ ପାରେ ରହି। ସେ ତ ହେଲା ନୂଆ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ସେ ତ ହେଲା ନୂଆ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ମୋର୍ ତ ସପନେ, ମୋର୍ ତ ସପନେ ଆସୁଛେ ଖାଲି, ଓଏ ଉପରବାଲି। ମୋର୍ ତ ସପନେ ଆସୁଛେ ଖାଲି, ଓଏ ଉପରବାଲି, ଓଏ ଉପରବାଲି। ବାବୁରେ, ସଖା। ହଁ, ହଁ। ସେତ୍କି ବେଲେ ମାଇକେ ଦେଖିଲେ ବେଲେ ମୋର୍ ମନଟା ଠିକ୍ ନାଇଁ ନ। ହଁ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି ସେ କଥା କହ। କ୍ୟାମେରା ଦେଖଲା ବାଲୁ। ଆରେ ରାଧା ମାଇ କ୍ୟାମେରା ଦେଖଲା ବାଲୁ, ମୋର୍ ସପୁର ମୁହିଁ କେରେ ଦେଖଲା ବାଲୁ, ଇ ମୋର୍ ମନ ସୀତନା ବନାରେ ସୁନା, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆ ଗୋ ମୋର୍ ଦୂତୀ ନବୀନା। ଆସବେ ତ ସଖା? ଆରେ ଧନ ମାଲି କ୍ୟାମେରା ଦେଖଲା ବାଲୁ। ରାଧା ଗୋରୀ କ୍ୟାମେରା ଦେଖଲା ବାଲୁ। ଚକା ମୁହିଁ କ୍ୟାମେରା ଦେଖଲା ବାଲୁ। ଇ ମୋର୍ ମନ ସୀତନା ବନାରେ ସୁନା, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆ ଗୋ ମୋର୍ ଦୂତୀ ନବୀନା। ବାବୁରେ, ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ଡେବ୍ରି ନାକେ ତୋର ଗୁନାଟା ପିନ୍ଧିଥା, ମୁହଁକେ ନେବୁଥା ବେଟି ଗୋ ଦୂତୀ, ମୁହଁକେ ନେବୁଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆ ନାଇଁ ପାରୁଛେଁ ମୁଇଁ ଡାକି ଗୋ ନାନୀ, ନାଇଁ ପାରୁଛେଁ ମୁଇଁ ଡାକି। ଡେବ୍ରି ନାକେ ତୋର ଗୁନାଟା ପିନ୍ଧିଥା, ତୋର ମୁହଁକେ ନେବୁଥା ବେଟି ଗୋ ଦୂତୀ, ମୁହଁକେ ନେବୁଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆ ନାଇଁ ପାରୁଛେଁ ମୁଇଁ ଡାକି ଗୋ ନାନୀ, ନାଇଁ ପାରୁଛେଁ ମୁଇଁ ଡାକି। ଆଚ୍ଛା। ସୁନା କି ରୂପା ତୋର ଦିହିତି ଗଢ଼ା ଯାଏ, ସୁନା କି ରୂପା ତୋର ଦିହିତି ଗଢ଼ା ଯାଏ, ମୋର ମନ ସୀତନା ବନାରେ ସୁନା, ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା। ବାବୁରେ, ଆର୍ ଗୁଟେ କଥା କାଣା ହେଇଛେ ଜାନଛ? କାଣା ମାଖି ତାଜାତି ଗୁଟା ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ଆଚ୍ଛା। ଚମ୍ ଚମ୍ ବାଜେ ତାର କୁଡ଼ା ପାୟଲ, ମୋର ତ ଧକ୍ ଧକ୍ କରୁତା ଛାତି ଗୋ ରାନୀ, ଧକ୍ ଧକ୍ କରୁତା ଛାତି। ପିଲା, ହେନ୍ତା ମାଖସି ବବୁଆ। ସଖା, ଆରେ କାଣା ମାଖି ତାଜାତି ଗୁଟା ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ଛମ୍ ଛମ୍ ପାୟା ତାର କୁଡ଼ା ପାୟଲ, ମୋର ତ ଦଗ୍ ଦଗ୍ କରୁତା ଛାତି ଗୋ ରାନୀ, ଦଗ୍ ଦଗ୍ କରୁତା ଛାତି। ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ରେ, ମହରା ଖାଇମି। ଆରେ ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି, ମହରା ଖାଇମି। ଆଚ୍ଛା, ଆଚ୍ଛା। ସତ ବିପିନର ଇ ଭାବନାରେ ସୁନା ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା। ସଖା, ଏନ୍ତାକେ ଡାକଲେ ତୁଇ ଘରେ ନି ଆସ। କୁଲର ଦେଖିଦେଲା ବେଲୁ ସତ କା ରାଧାର ଚେହେରା ଗୋ ଦୂତିକା, ସତ କା ରାଧାର ଚେହେରା। ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଆଚ୍ଛା, ଆଚ୍ଛା। ଆସବେ ତ? ଆହା। ଯମୁନା କୂଳରେ ଦେଖିଦେଲା ବେଲୁ ସତ କା ରାଧାର ଚେହେରା ଗୋ ଦୂତିକା, ସତ କା ରାଧାର ଚେହେରା। ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଯମୁନା କୂଳରେ ଦେଖିଦେଲା ବେଲୁ ସତ କା ରାଧାର ଚେହେରା ଗୋ ଦୂତିକା, ସତ କା ରାଧାର ଚେହେରା। ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ତୁଇ ଯେନ୍ ଦିନ ଦୂତିକା ଗୋ, ମୋର ମନ ମନେ କରିଆ ଗୋ। ତୁଇ ଯେନ୍ ଦିନ ଦୂତିକା ଗୋ, ମୋର ମନ ମନେ କରିଆ ଗୋ। ରାଇକେ ବୁଝାକି କହବୁ। ଏ ଦୂତିକା ଗୋ, ଏ ରାନୀକା ଗୋ, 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 ରାଧା ମାଇକେ ଆନି ଦେବୁ। ଏ ଦୂତିକା ଗୋ, ଧନକା ଗୋ, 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 ସପୁର ମୁହିଁକେ ଆନି ଦେବୁ। ଏ ରାନୀକା ଗୋ, ଧନକା ଗୋ, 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 ରାଧା ମାଇକେ ଆନି ଦେବୁ। ସଖା ହୋ, କାହେ ଯେ ଜାନଛ? ରାଧା ହେ ରାଜମା ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆମର ଦୁଇ ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ରାଜମା ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆମର ଦୁଇ ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ତୁଇ ଯେନ୍ ଦିନ ଦୂତୀ ଥାକ, ମୋର୍ ମନ ମନେ କରିଆ ଗୋ। ତୁଇ ଯେନ୍ ଦିନ ଦୂତୀ ଥାକ, ମୋର୍ ମନ ମନେ କରିଆ ଗୋ। ମାଇକେ ବୁଝାକି କହବୁ। ଏ ଦୂତିକା ଗୋ, ରାନୀକା ଗୋ, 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 ରାଧା ମାଇକେ ଆନି ଦେବୁ। ଦୂତିକା ଗୋ, ଧନକା ଗୋ। ରାଖିଲ କିଛି ଦେବୁ। ରାନୀ ଆଗ, ତାନ ଆଗ, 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 ସବୁ ମୁହିଁକେ ଆନି ଦେବୁ। ସଜନୀ, ସଖା ତମେ, ମୁଇଁ ଇଟା ଦୂତୀର ବେନି ନି ବୋଲୁଥିନି। ହଏ, କେନ୍ତା କା ଏତ୍କି ଜଲଦି ଦୂତୀର ବେନି ପାଚି ଗଲା ବୋଲଛେ। ମାରି ଦେଇଛ ରେ ବୁଆ। ଗିଡ଼ିପା ବୋଲଛେ। ଯେ ସଜନୀ ନାଇଁ ଆଇଲେ ଯେ। ନାଇଁ ଆଇଲେ? ଏତେ ଗୁଲଗୁଲା ସୁସଲା ହେଣ୍ଡା ଖାନା ତ ଥାଇ ବି ନାଇଁ ଆଇଲେ। ଆବେ, ଆବେ। ଯେ କେନେ କେ ଗଲେ ମନ ଭରି ଦେଖମି କେଁ, ଦେଖମି କେଁ ଗୋ, ଦେଖମି କେଁ। ତାକର ବାରି ଆଡ଼େ ନହେଲେ ପୁଆଲ ଭାଡ଼ି କେ ଯିବୁ। ନା ବୋ, ପିଲା, ମୁଇଁ କେନେ ଧନମାଲିକେ କେନ୍ କେ ଗଲେ ଦେଖମି ବୋଲେ, ଏ ତୁଇ ତେ ପୁଆଲ ଭାଡ଼ି ଆର୍ ବାରିଗାଡ଼ କେ ଦତଉଛୁ। ହଁ। ପୁଆଲ ଭାଡ଼ି କେ ଯଦି ଯିବୁ, ତାକର ପୁଆଲ ଭାଡ଼ି ନାଇଁ କହ ତ ଯେଣେ ଡେଙ୍ଗ କରିଛନ୍ ଯେ। ସଖା, ଆରେ ଧନମାଲିକେ ମୁଇଁ କେନ୍ କେ ଗଲେ ମନ ଭରି ଦେଖମି କେଁ, ଦେଖମି କେଁ ଗୋ, ଦେଖମି କେଁ। ଆରେ ଦୂତୀ ଗୋ, ହୋଏ ଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କେଁ। ଆରେ ମଝା ନଦୀ ଇ ଭାସି ଯାଉଛେ ଗୋ, ଇ ସମିଆ କେ ତ କେଁ। ମୁଇଁ ବି ତମର ଭିତରେ ଭାସି ଯାଉଛେ ମୁଇଁ। ହଁ, ତ କାଁ ବୋଲଛେ ମୁଇଁ। ଏ ବା। ତୁଇ ଯେନ୍ ମଜାକେ ଡାକୁଛୁ ତ ତୁଇ ପହଲେ ଆଉଥିଲେ ବି ଫିରି ଯିବି। ଏ ବା କୃଷ୍ଣ। କହ ବା ଢୁଲିଆ। ମତେ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ ବା? ମତେ ନିକାନ୍ଦ ନିକାନ୍ଦ ଲାଗୁଛେ। ନିକାନ୍ଦ ନିକାନ୍ଦ ଲାଗୁଛେ? ହଁ। ତ କାଁ ହେଲା ଯେ କାନ୍ଦୁଛୁ ସେ? ଆରେ ଧନମାଲିକେ ମୁଇଁ କେନ୍ କେ ଗଲେ ମନ ଭରି ଦେଖମି କେଁ, ଦେଖମି କେଁ ଗୋ, ଦେଖମି କେଁ। ଆରେ ଗଲା ମାଲିକେ ମୁଇଁ କେନ୍ କେ ଗଲେ ମନ ଭରି ଦେଖମି କେଁ, ଦେଖମି କେଁ ଗୋ, ଦେଖମି କେଁ। ଆରେ ଦୂତୀ ଗୋ, ଓଏ ଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କେଁ। ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କେଁ। ବାବୁରେ, ଆରେ ଘିନି ଦେତି ସୁନାର ଚୁଡ଼ି, ଆରେ ହେଇତିତା ପଛେ 17 ଭରି ରେ, ହେଇତିତା ପଛେ 17 ଭରି। ଆରେ ସୁନା ଯଦି ମହଙ୍ଗା ଥିଲେ ମୋର ହେ ଜମି ବାଡ଼ି କେ ଦେଖତି କାଁ। କାଣା ଦେଖବୁ ରେ? ହେନ୍ତା ମୋର ସୁନ୍ଦରୀ ମାଇକେ ଯଦି ପାଇଲେ, ହଁ, ଗୁଡ଼ୁନୁ ମୁଡ଼କେ ଖାଲି ସୁନା ସୁନାରେ ଗୁଧେଇ ଦେତି। ଏ ପିଲା। ଆର୍ ଯଦି ବି ସୁନା ମହରଗ ହେଇଯାତା ବା ଅଧିକା ରେଟ୍ ହେଇଯାତା ବେଲେ ନି ଅମରେ ପାରଲେ, ହେ ଜମିନ ବାଡ଼ି ସବୁ ଗହନା ବୁଟା ପକେଇ ଦେତି। ଯେତେ ଗାଡ଼ି, ଯେତେ ଗାଡ଼ି ମଟର ଯେ ସବୁ ବିକି ଦେତି। ଆର୍ ଗୁଡ଼ୁନୁ ମୁଡ଼କେ ଖାଲି ପିନ୍ଧେଇ ଦେତି ସୁନା। ତମକୁ ଦେମି ସେ ସୁରୁ ସାଇକେଲ। ତୋର ସୁନ୍ଦରୀ ମାଇକେ ଦେଖଲେ ହେତକି ସରେଇ ପାରୁଛୁ। ହଁ। ମୁଇଁ ତୋର ମାମୁଁ ହେଇକରି କେତେ ସରେଇ ପାରବୁ ବୁଆ? ବା ତୁଇ ମୋର୍ କାଁ ଉପକାର କରବୁ ଯେ? ମୁଇଁ ନାଇଁ କହ ତ, ତୁଇ କେନ୍ଟା ବୋଲବୁ କହ ତ, ତୋତେ ସାକଲ, ଘଡ଼ି, ମୁଦି, କାଁଟା ଦରକାର କହ। ବାବୁରେ, ଆରେ ଘିନି ଦେତି ସୁନାର ଚୁଡ଼ି, ହେଇତିତା ପଛେ 17 ଭରି ରେ, ହେଇତିତା ପଛେ 17 ଭରି। ଏ ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କେ ଦେଖତି କାଁ। ଆରେ ଦୂତୀ ଗୋ, ଓଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କାଁ। ଆର୍ ଗୁଟେ କଥା ପିଲା, ଆରେ ଧାଜ କରି ପଚରା ଲେତି, ଆରେ ହଁ ବୋଇଲେ ବୁଲେଇ ନେତି ରେ, ହଁ ବୋଇଲେ ବୁଲେଇ ନେତି। ମୁଇଁ ତ ହଁ ବୋଲୁଛେଁ। ମୁଇଁ ତ ଆ ବଇନି। ଓ ହଁ ବହିନୀ, ହଁ ବହିନୀ। ମୁଇଁ ତତେ କହିନି କେଁ? ତୁଇ କା ସୁନ୍ଦରୀ ଲେତି କେଁ? ପାଚଲା ଲେତି କେନ୍ତା ସେ ବୋଲୁଛୁ? ଆରେ ପାଚଲା ଲେତି, ହେ ମୋର୍ ପାଚଲା ଲେତିକେ ଯଦି ପାତି ବୋଲେ, ବୃନ୍ଦାବନ, ଗୋପପୁର, ମଥୁରା, ହେଁ? ଶୁନ ତ, ଇ ଶୀତ ମାସେ କେନୁ ହେ ଲେତି ଟିକେ ପାତି ବୋଲେ ଚାଟତି ଟିକେ ବୋଲଥିନି ବୋ ବୁଆ। ହେ ଭକୁଆ, ଲେତି ଅର୍ଥ କାଣା ଜାନଛ? କାଣା? ଆମ୍ ଯେନ୍ତା ଗଛେ ଥିଲେ ଲେତି ଯଦି ଥିବା ବୋଲେ କେତେ ସୁନ୍ଦର ଦିଶୁଥିସି। ହଁ, ହଁ। ହେନ୍ତା ଆମ୍ ଲେତି ଭଲିଆ ଦିଶୁଥନ୍ ଜାନଛ? ହେ ଆମ୍ ଲେତିକେ ପାଇଲେ ଘା, ବୁଲେଇ ନେତି ଗୋପପୁର, ମଥୁରା, ବୃନ୍ଦାବନ, ଯମୁନା କୂଲ ଘା ବୁଲାତି ବହିନୀ, ହେଲା। ହାତୀ ଧରଲେ ବୁଲାନ ବୁଆ। କେନ୍ତା? ପଲା ଥିବି ପଲାନ। ବାବୁରେ। ସଖା। ଆରେ ଘିନି ଯାତେ ସୁନାର। ଆର୍ ଗୁଟେ କଥା, ଯଦି ବି ହେ ଲେତି, ହଁ ବଏଲେ, ଆରେ ଦାସ କରି ପାଚଲା ଲେତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ବିପିନ ବୋଲେ କରତି କାଲ ରେ ଛାଡ଼ି କରି କାହିଁ ଯାତି କାଁ? ବିପିନ ବୋଲେ କରତି କାଲ ମୁଇଁ ଛାଡ଼ି କରି କାହିଁ ଯାତି କାଁ? ଆରେ ଦୂତୀ ଗୋ, ଓ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ, ହେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କାଁ?